ନମସ୍କାର। ଆଜି ଯେନ୍ ପ୍ରକାର ଆମର୍ ସମାଜ ଭ୍ରଷ୍ଟ ଆଉ ଦୁର୍ନୀତିଗ୍ରସ୍ତ ହେଇଛେ, ପ୍ରାୟ ପ୍ରାୟ ବହୁତ ଜାଗାରେ ଦେଖିବେ ଦୁର୍ନୀତିର ଖବର ମିଲ୍ବା, କେନ ଭ୍ରଷ୍ଟାଚାରର ଖବର ମିଲ୍ବା, ପଇସା ଖାଉଥିବେ, ଏନ୍ତା ଜିନିଷ୍ ମାନେ ଦେଖ୍ବାକେ ମିଲୁଛେ। ତାର୍ କାରଣ ଗୁଟେ ହେଲା ଯେ ଆମେ ସବେ ଧନ୍ ପଛେ ଧାଉଁଛୁଁ। ତାପରେ ପଦ୍, ପ୍ରତିଷ୍ଠା, ସମ୍ମାନ, ଏ ଜିନିଷ୍ ଆମେ ଦେଖୁଛୁଁ। ଆମେ ଲୋକନୁ ପାଇବାର୍ ଏଇ ଇଚ୍ଛା ରଖିଛନ୍। ନିଜର ଅହଙ୍କାରରେ ସେମାନେ ବଞ୍ଚୁଛନ୍। ଆଉ ସବୁବେଲେ ବି ସଂସାର ବି ଯାହାନ ଧନ୍ ଅଛେ, ଯାହାନ ପଦ୍ ଅଛେ, ପ୍ରତିଷ୍ଠା ଅଛେ, ସେନ୍ତା ଲୋକକେ ଆମେ ସମ୍ମାନିତ କରୁଛୁଁ। ଜାଗା ଜାଗା ଫଙ୍କସନ୍ରେ ସମ୍ମାନିତ କରୁଛୁଁ, କେନ୍ କେନ୍ ପ୍ରୋଗ୍ରାମ୍ରେ ତାଙ୍କୁ ଡାକୁଛୁଁ, ସମ୍ମାନିତ କରୁଛୁଁ। ବେଲେ ସବକର ଧାରଣା ହେଇଯାଉଛି ଯେ ଗୋଟେ ପଦରେ ରହବାରଟା, ତାପରେ ଗୋଟେ ଧନ୍ ଥିବା, ଧନ୍ ଥିଲେ ତାହାକେ ସମ୍ମାନ, ଦୁନିଆରେ ସମ୍ମାନ ମିଲୁଛେ, ତାହାକେ ଲୋକ୍ ପଚରଉଛନ୍ ବୋଲିକରି ଗୋଟେ ଧାରଣା ହେଇଛି। ଆଉ ଏନ୍ତା ଧାରଣା ଆଜି ନେଇଥି, ବହୁତ ଦିନୁ ଏନ୍ତା ବନିକରି ଚାଲିଛି। ସେ ହିସାବେ ଦେଖିବେ ବେଲେ ସମସ୍ତେ ସେଥିଲାଗି ଧନ୍ କମାବାରେ ବ୍ୟସ୍ତ ଅଛନ୍, ଧନ୍ କମଉଛନ୍। ଆଉ ସେ ଧନ୍ର ବହୁତ ହେଲା ପରେ ତାପରେ ପଦ୍ ପ୍ରତିଷ୍ଠା ଲାଗି ସେ ଧନ୍କେ ୟୁଜ୍ କରୁଛନ୍। ଏନ୍ତା ଦେଖ୍ବାକେ ପଉଛେ। ସେ ପଇସା ବହୁତ ହେଲା ପରେ ରାଜନୀତିକେ କରୁଛନ୍, ରାଜନୀତିରେ ପଦ୍ ପ୍ରତିଷ୍ଠା ପାଉଛନ୍, ଜାଗା ଜାଗା ସମ୍ମାନିତ ହଉଛନ୍। ବେଲେ ସେମାନେ ଧନ୍ କେନ୍ତା ହିସାବେ କମଉଛନ୍? ମାନେ ଧନ୍ କମଉଛନ୍ ସେମାନେ, ଯେନ୍ତା ବି ହଉ ତାହାକୁ ଧନ୍ ଦରକାର। ଦୁର୍ନୀତି କରି କରି କରନ୍, ଠଗି ଭଣି କରି କରନ୍, ଦୁଇ ନମ୍ବର କାମ କରି କରି କରନ୍, ଧନ୍ କମାବାର୍ ଅଛି। ଏନ୍ତା ଏବେ ଏନ୍ତା ସିଷ୍ଟମ୍ ହେଇଗଲାନ। ଆଉ ଯାହାନ ଧନ୍ ନେନ, ଯାହାନ ଗୁଣ ଅଛେ, କର୍ମ ଅଛେ, ଭଲ୍ କାମ୍ କରୁଛନ୍, ତାକର୍ନ ଗୁଣ ଅଛେ, ଫିର୍ ବି ତାହାକୁ ମାନେ ସମାଜରେ ସମ୍ମାନ ନେନ। ତାକର୍ ପାସେ ଏତ୍କି ଲୋକ୍ ତାହାକୁ ସମ୍ମାନ ଦୃଷ୍ଟିରେ ନି ଦେଖ୍ବାର୍। ସେଟା ହିଁ ଆମେ, ସେଟା ଆମର୍ ନିଜର ଗଲତି ହେ, ଆମର୍ ନିଜର ଭୁଲ୍ ହେ ଯେ ଆମେ ଏନ୍ତା ଏନ୍ତା ଲୋକ୍କେ ଆଗରେ ଆମର୍ ଆମେ ତାଙ୍କର୍ ଆଗରେ ମୁଣ୍ଡ ଝୁକଉଛୁଁ, ଯେନ୍ଟାକି ଆମେ ନି ଝୁକାବାର୍ କଥା। ଆମେ ସବୁବେଲେ ଗୋଟେ ସଚ୍ଚୋଟ ଲୋକ୍, କର୍ମୀ ଲୋକ୍, ଭଲ୍ କର୍ମ କରୁଥିବା ଲୋକ୍, ନିଷ୍କାମ କର୍ମ କରୁଥିବା, ସାମାଜିକ କର୍ମ କରୁଥିବା, ଲୋକଙ୍କ ସୁଖ ଦୁଃଖରେ ଥିବା ଆଉ ଯାହାର ଗୁଣ ଚରିତ୍ର ବହୁତ ଭଲ୍ ଥିବା, ଗୁଣ ଚରିତ୍ର ଧାର ଲୋକ୍, ଯେ ସମାଜର କଲ୍ୟାଣ ଲାଗି କଥା କହୁଥିବା, କାମ କରୁଥିବା, ସେନ୍ତା ଲୋକର ଆଗେ ଯଦି ଆମେ ମୁଣ୍ଡ ଝୁକାତା, ତାହାଙ୍କୁ ଯଦି ଆମେ ସବୁ ଜାଗାରେ ସମ୍ମାନିତ କର୍ତା ବେଲେ ଇ ଜିନିଷଟା ବି ପରିବର୍ତ୍ତନ ହେତା କିଛି ମାତ୍ରାରେ। ଲୋକ୍ ଧନ୍ ଧନ୍ ନି ହେଇକରି କର୍ମକେ ଆଉ ଗୁଣକେ ଦେଖତେ।